ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ। ଆଉ ଚାଲ ତମକେ ମନକେ ଦେଖାମି, ଏଛନ୍ ଜିଅନ୍ତା ପୁଷନ୍ ମୋର୍ ବାବା ମାନେ, ତ ଦେଖବ। ତ ଠିକ୍ ଅଛେ, ଚାଲ। ତମେମାନେ ଇଟା କାଣା କରୁଛ ବୋଲି ଭାବୁଛ କାଁ? ଇଟା କିଛି ନି କରବା, ଥଣ୍ଡା ଲାଗୁଛେ, ଯେ ତାପୁଛନ୍। ଆଉ ଯେ କେନ୍ତା ଜଲୁଛେ ଦେଖୁଛ କି ନି? ତ ଚାଲ ତମକେ ମାନକେ ଆଗକେ ଦେଖାମି ଆଜି କାଣା ହଉଛେ ଯେ। ଆଜି ଇଟା ଆମର୍ ଘର୍ ବି ବନିଗଲା ନା ଅଧା। ତ ସଲାପ୍ କଲା ଦିନେ ତମକେ ମାନକେ ଭୋଜି ଦେମି, କେନ୍ କେନ୍ ସଲାପ୍ କରି ଆସ୍ବ ବେଲେ କହବ ମୋକେ। ତ ଠିକ୍ ଅଛେ, ବେଲ୍ ବି ଉଦି ଗଲା ନା, ଆଗକେ ଦେଖୁଛ ତମକେ ମାନକେ। ତ ଦେଖିପାରୁଥିବ ଗାଇସ୍, କାଲି ଆମେ ରାତି ମ୍ୟାଟ୍କେ ନାଇଁ ଫୁଲେଇ, ହେଥିର୍ଲାଗି ଆଜ୍ ସକାଲେ ମ୍ୟାଟ୍ ଫୁଲାବାକେ ପଡୁଛେ। ମ୍ୟାଟ୍ ଫୁଲବା କି ନି ଫୁଲେ ଯେ କହି ନାଇଁ ପାରେ। ଆଉ ଦେଖ, କାଲିର ଇଟା କେତେ ହେଇଛେ ଯେ, ହେବା 500-600 ବଢ଼ିଆ। ଆଉ ଇଟା ଆଜି ଫିର୍ ଗୁଟେ ଘର୍ ବନାମୁ। ତ ଚଲ ତମକେ ମାନକେ ଆଗକେ ଦେଖଉଛେଁ, ବେଲ୍ ବି ହେଇଗଲା ନା କେତେ ଧୁର୍। ଦେଖିପାରୁଥିବ ଗାଇସ୍, ମ୍ୟାଟ୍ ଫୁଲେଇ ଦେନୁ ନ, ଆଉ ଫୁଲେଇ ସାରନୁ ନ, ହେଦେ ମୁଇଁ ଚାହା ପିଇମି। ଦେଖ, ଚାହା ବି ଆସିଗଲା ନା। ଆଉ ଚାହା ଚୁହି ପିଇ ସାରଲା ପରେ ଇଟାକେ ସବକେ ଇଟା ସାଫା କରିକିନା ଇ ପାଖେ ଘିଚବାର ଅଛେ, ବେଲେ ଗଦାବାର ଅଛେ। ତ ଚଲ ତମକେ ମାନକେ ଦେଖଉଛେଁ ଘିଚଲା ବେଲେ। ଦେଖିପାରୁଥିବ ଗାଇସ୍, ମୁଇଁ ଚାହା ଚୁଇ ପିଇଦେନି ନା, ଆଉ ଚାହା ପିଇ ସାରଲା ପରେ ଇ ଯେନ୍ ମ୍ୟାଟ୍ ଅଛେ, ଇ ମ୍ୟାଟ୍କେ ଏଖା ଗଦାବାର ଅଛେ ଇ ପାଖେ ସାମନାରେ। ତ ଚାଲ ତମକେ ମାନକେ ଗଦାଲା ବେଲେ ଦେଖଉଛେଁ, ଠିକ୍ ଅଛେ। ଦେଖିପାରୁଥିବ ଗାଇସ୍, କେତେ ଧର୍ ସକଲେ ଏତ୍କି ମ୍ୟାଟ୍ ଘିଚନୁ, ଆଉ ଯେତେ ହଦରା ଲାଗୁଛେ ଯେ ନି କହନା, ମ୍ୟାଟ୍ ଘିଚି ଘିଚି ପୁରା ପାଗଲ ହେଇଗନୁ ନା। ତ ଚାଲ, ପୁରା ଘିଚି ସାରଲେ ତମକେ ମାନକେ ଦେଖଉଛେଁ। ଫାଇନାଲି ଗାଇସ୍, ମୁଇଁ ମ୍ୟାଟ୍ ଘିଚି ସାରିଦେନି ନା, ଦେଖ। ଆଉ ଯେତ୍କି ଥାକି ଲାଗୁଛେ ଯେ ନି କହନା। ତ ଇହାଦେ ମ୍ୟାଟ୍ ତ ଘିଚି ଦେନି ନା। ଇହାଦେ ସେଟା ଦେଖ ଗୋରି, ସେଟା ବନାବାର ଅଛେ। ତ ଚଲ ବନାମା ହେଟା ବି। ତ ଦେଖିପାରୁଥିବ ଗାଇସ୍, ମୋର୍ କାମ୍ ସବୁ ସରିଗଲା ନା। ଇଟା ମ୍ୟାଟ୍ ବି ଗଦା ହେଇଗଲା ନା, ଗୋହରି ବି ହେଇଗଲା ନା, ଫଳ ଫୁଲା ତ ସାଫ୍ ଅଛେ ନା, ଖାଲି ଇଟା ବେଟବାର ଅଛେ। ତ ଇଟା ବେଟି ସାରଲେ ତାପରେ ବାସି ବୁସା ଖିଆମି, ଆଉ ତମକେ ମାନକେ ଦେଖାମି। ଆଉ ଥରେ ଘିଚବାର୍ ପଡ଼ବା ଇ ମ୍ୟାଟ୍କେ, ଇଟା ଯେନ୍ ଦେଖୁଛ ଇ ମ୍ୟାଟ୍କେ ଆର୍ ଥରେ ଘିଚମା ଆଉ ତମକେ ଦେଖଉଛେଁ, ଚଲ। ତାପରେ ଇଟା ବନାମା। ଗାଇସ୍, ମୋର୍ ମାମୁଁ ଘର୍ ମ୍ୟାଟ୍ ମୁଟି କୋଡ଼ି ଦେଲେ ନା, ଆଉ କେନ୍ ଉପର୍ ଚଘି ଯାଇସେ ଦେଖୁଛ କି ନି, ଉପରୁନ୍ ଗିରଲେ ବେଲେ ସିଧା ହସ୍ପିଟାଲ ବି ନି ଯାଇ ପାରତ୍ ନା, ସିଧା ଘରେ ଶୋଇଥିବେ ନା। ରହନୁ, କମ୍ ନଡ଼ା ନି ଯିଆ କେ ଆମର ହମକେ। ଏ ମାମୁଁ, ତମେ କେନ୍ତା କରୁଛ ଇଟା? ରହନୁ ହୋ ଭଞ୍ଜା। ରହନୁ ହୋ ଭଞ୍ଜା ବେଲେ? ତମେ ସବୁ ଢସକେଇ ଦବ ଆମର ବାଟକେ, ହେଁ? हादे, हादे, ए प्रभु, ये क्या हुआ? तुम क्या कर रहे हो ये? ନାଇଁ ହୋ, ଇଟା କମ୍ ମ୍ୟାଟ୍ ନି ବନେ। କେନ୍ତା ବନବା ହୋ? କେନ୍ତା ନି ବନବା ହୋ? 1500 ବନେ। 1500 ରୁପିଆ, ସରି, 1500 ବନବା ହୋ ଇଟା। ତ ଦେଖ ଗାଇସ୍, ଇ ବାଟକେ ହାଇ ଗୋଟେ କର। ତମେ ବଡ଼ ଜାନଛ। ମ୍ୟାଟ୍ କରୁଛେ ଦେଖ ମୋର୍ ମାମୁଁ। ପୁରା ଭକା ଭକ୍, ଭକା ଭକ୍ କରୁଛି। ତ ଚାଲ ଆଗକେ ଦେଖୁଛେଁ ତମକେ ମାନକେ। ଲେ ମାମୁଁ, ଟାଟା ଗୋଟେ କର ହେଲେ। କ୍ୟାଡ଼ା ମୁନି ଜାନା ଭାଇ ତୁ। ଗାଇସ୍, ତ ତମକେ ମାନକେ ଦେଖୁଛେଁ ଇମ୍ପୋର୍ଟାଣ୍ଟ ଜିନିଷ ଗୋଟେ, ଯେନ୍ଟା କି ତମେମାନେ ଜାନିଥିବ ବି ନି ବି ଜାନିଥିବ, ଆଉ ଜାନିଥିବ ସାୟଦ ଲାଗୁଛେ। ତ ଦେଖିପାରୁଥିବ ଗାଇସ୍, ଇଟା କାଣା ବୋଲସନ୍, ତମର ଆଡ଼କେ କାଣା ବୋଲସନ୍ ଇଟାକେ ଯେ କମେଣ୍ଟ କରବ। ଆମର ଆଡ଼କେ ତ ଅମୃତ ମଡ଼ା ବି ବୋଲସନ୍, ପପିତା ବୋଲସନ୍, ମଡ଼ା ବି ବୋଲସନ୍। ତ ତମର ଆଡ଼କେ କାଣା ବୋଲସନ୍ ଯେ କମେଣ୍ଟ କରବ, ଠିକ୍ ଅଛେ? ଆଉ ଇଟା ଖାଇଲେ କେନ୍ତା ଲାଗ୍ସି ଟେଷ୍ଟଟା ଯେ କମେଣ୍ଟରେ କହବ। ମତେ ତ ଭଲ୍ ଲାଗ୍ସି ଗାଇସ୍, ତମକେ ମାନେ କେନ୍ତା ଲାଗ୍ସି ଯେ କହବ, ଠିକ୍ ଅଛେ? देखो गाइस, खा रहा हूँ मैं पपीता। ସୋ ଫାଇନାଲି ଗାଇସ୍, ମୁଇଁ ମ୍ୟାଟ୍ ଗଦେଇ ସାରି ଦେନି ନା। ଆଉ ଦେଖିପାରୁଥିବ, ଏ ଆମର୍ ମ୍ୟାଟ୍ ଇଟା ଗଦେଇ ଦେନି ନା। ଆଉ ଟିକେ ଭଲିଆ ବଚିଛେ। ଏ ଅଛି ଟିକେ ଭଲିଆ। ହେଟା ମୋର୍ ଭାଇ ଘିଚବା ଅଛନ୍ ଦେଖ, ଘିଚି ଘୁଚା ସାରିଲା ପରେ ଆମର୍ ହେଇଯିବା କମ୍ପ୍ଲିଟ୍। ତାପରେ ଇଟା ବନାବାରଟା ବାକି ରହେବା। ତାପରେ ଇହାଦେ ଚାଲ, ମୋର୍ ତ କିଛି କାମ୍ ଧନ୍ଦା ନାଇଁ ନା, ସବ୍ ସରିଗଲା ନା, ତ ଗାଧି ଯାଏସି। ତ ଗାଧି ଗୁଧା କରି ଆସଲେ ତମକେ ମାନକେ ଦେଖଉଛେଁ ଗାଇସ୍, ଠିକ୍ ଅଛେ? ତମକେ ମାନକେ 2 ଦିନ କି 3 ଦିନ ହେଲା ନା ଭିଡିଓ ବନଉଛେଁ, ବାକି ଇଟା ବନାବାଟା ତମକେ ମାନକେ ନି ଦେଖେଇଥି। ତ ଦେଖ ଗାଇସ୍, ଆଜି ଇଟା ବନାବାଟା, କେନ୍ତା ଇଟା ବନା ଯାଏସି ଯେ ଦେଖ। ଇଟା ମୋର୍ ଭାଇ ବନଉଛେ, ବନା ଜଲଦି ଜଲଦି। ଜଲଦି ଜଲଦି। ତୋର ହେ ମୋବାଇଲ ଫିଟ୍ କରିବୁ। ଦେଖୁଛ କି ନି, ଭରା ଭରି ଦେସି ଯେ, ଭରି ଦେସି ଯେ, ଭରି ଦେସି। ଚାଲି ବି ନି ପାର, ଦୁଇଟା ଲୋକ୍ ଚାଲସତ୍। ଆଉ କିଏ କିଏ ଇଟା ମାନେ ଜାନଛ ବେଲେ କମେଣ୍ଟ କରବ। ତ ଆଜିର ଭିଡିଓଟା ଏତ୍କି ଥିଲା ନା ଗାଇସ୍, ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ ଗୋଟେ କରବ।